ହାଏ, ହ୍ୟାଲୋ, ନମସ୍କାର ସାଙ୍ଗମାନେ, କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେଁ। ଆଉ ଇଟା ଗାଧି ବୁଡ଼ି କରି ଫ୍ରେଶ୍ ହେଇକରି ଇଟା ବାହାରି ଗଲେ ଡ୍ୟୁଟି। ଆଉ ଦେଖି ପାରୁଥିବ, ଯେନ୍ ବାଟେ ଯାଇଛେଁ ସେଇ ବାଟେ ଯାଉଛେଁ। ଇଟା ତ ଆମର୍ ମେନ୍ ଗଲି ଏ, ସିଧା ସିଧା ଯିସୁଁ। ଆଉ ତୁମେ ସବୁ କେନ୍ତା ଅଛ? ଭିଡ଼ିଓ ଗୁଡ଼ା ଦେଖୁଛ କି ନି କିଏ ଜାନେ। ମୁଇଁ ଦିଲ୍ଲୀ ଅଛେଁ, ମତେ ଗୌରବ ଲାଗୁଛେ କି ମୁଇଁ ଦିଲ୍ଲୀ ନ ଅଛେଁ, ଯେନ୍ଟାକି ଆମର୍ ଓଡ଼ିଶାର ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆମର୍ ଏଇ ଦିଲ୍ଲୀ ଜାଗାରେ ଅଛନ୍। ଆଉ ସେଠିନ ମୁଇଁ ଅଛେଁ, କାମ୍ କରୁଛେଁ। ଦିଲ୍ଲୀ ଜାଗା, ଏନ୍ତା ଜାଗାରେ କାମ୍ ମିଲବାର୍ ତ ବହୁତ ମୁସ୍କିଲ୍ ହେ। ଯେ ପାଇଛେ, ପାଇଛେ, ଯାହାର ଲିଙ୍କ୍ ଅଛେ, ସେମାନେ କରିପାରବେ। ବାକି ହେନ୍ତା ପାଇବାଟା ତ ବହୁତ ମୁସ୍କିଲ୍ ହେ, ପାଇ ନି ପାର। ଚଲୋ, ଠିକ୍ ଅଛେ, ଯଦି କେବେ ବି ଆସ୍ବ କେହି କେହି ଇଆଡ଼େ, ତ ଯଦି ମୋର୍ ଭିଡ଼ିଓ ତୁମେ ଦେଖବ ହେଲେ, ଦେଖିଥିବ ହେଲେ ମେସେଜ୍ କରବ, ଦେଖମା, ମୁଲାକାତ ହେଇପାରବା ତ ହେମା। ଆଉ ଆମେ ତ ସବେ ଜାନିଥିବ, ଦିଲ୍ଲୀ ବି ବହୁତ ଭଲ୍ ଜାଗା, ବହୁତ ମଜା ବି ଲାଗ୍ସି। ଆମର୍ କାଣା, ଆମେ ତ ଡ୍ୟୁଟି କରୁଛୁଁ, ଚାଲିଛେ ଆମର୍ ସବୁ ଡ୍ୟୁଟି ପତର୍ ସବୁ କିଛି। ଆଉ କାଣା? ମଜା ତ ଆସ୍ବା ନା ଭାଇ। ଦେଖ, ଏଟା ଆମର୍ ମେନ୍ ଗଲି ନୁ ଏଟା ମୁଇଁ ବାହାରି ଗଲି। ଏଟା ଦୁସରା ଗଲି, ଯେନ୍ ବାଟେ ଯାଇଛେଁ ସେଇ ବାଟେ ହିଁ ଏଟା ଯାଉଛେ। ଦେଖିପାରୁଥିବ, ଏଟା ପଛରେ ଲାଗିଛେ ସିଷ୍ଟମ୍, ସବୁ ଗାଡ଼ି ମଟର। ଆଉ ମୁଇଁ ଏଟା ଯାଉଛେ। ଏଟା ମେନ୍ ରୋଡ କ୍ରସ୍ କରିବି ଆମର୍। ଇଆଡ଼େ ଦେଖିପାରୁଥିବ, ଏଟା ଦିଲ୍ଲୀର ଇଏ ଲାଗିଛେ ସିଷ୍ଟମ୍ ମାନେ। ଆଉ ଏଟା ତ ଏବେ ମୁଇଁ କ୍ରସ୍ କରିବି, ଆମର୍ ନୟା ରାସ୍ତା ଥିବା। ଦେଖିପାରୁଥିବ ସବୁ କେନ୍ତା ଗାଡ଼ି ମଟର ଯାଉଛେ ଦେଖ। ରୋଡ ରାସ୍ତା ବି ଦେଖେଇ ଦଉଛେଁ ତୁମକେ ମାନକେ। ଏଟା ମୁଇଁ ରୋଡ କ୍ରସ୍ କରୁଛେଁ। ରୋଡ ଦେଖ ଇଆଡ଼େ, ଏଟା ରୋଡ କ୍ରସ୍ କରବାର୍ ଇଆଡ଼େ ଗାର୍ଡେନ ଅଛେ, ଯେନ୍ଟା କି ଆମେ ବୁଲି ଯାଉଛୁଁ। ରାସ୍ତା ଅଛି, ଗାଡ଼ି ଅଛି, ମୁଁ ରାସ୍ତା କ୍ରସ୍ କରୁଛେଁ, ଠିକ୍ ଅଛି। ଆଉ ଆରେ ରିକ୍ସା ପତର ସବୁ ଯାଉଛେ ପଛରେ ଦେଖ, ଏଟା ରିକ୍ସା ରିକ୍ସି ସବୁ ଯାଉଛେ। ଆଉ ଇଆଡ଼େ ବସ୍ ଦେଖ, ପୁରା ବହୁତ ଡେଞ୍ଜରସ୍ ବସ୍। ବସ୍ ୟାନି କି ପୁରା ଛୋଟ ଇଞ୍ଜିନଟା ଉପରେ ଲାଗିଛେ। ଦେଖ, ଇଞ୍ଜିନ ଉପରେ ଏଟା ଲାଗିଛେ ଏ ବସ୍ର। ଆଉ ଇଆଡ଼େ ସବୁ ବସ୍ର ଇଞ୍ଜିନଟା ଉପରେ ଥିସି ନା କାଣା କେଜାନେ, ଏଇଟା ପୁରା ପ୍ଲେନ୍ ବାଲା ଥିସି, ତଲେ ମାନେ ପୁରା ତଲୁ ଚଘବ ଜାନି ପାରୁଛି କେନ୍ତା ଅଛି କହିକି। ଠିକ୍ ଅଛି। ଏଇଟା ଦେଖିପାରୁଥ ସବୁ ଗାଡ଼ି ମଟର ତୁମକେ ଦେଖୁଛ, ଦିଲ୍ଲୀର ପୁରା ମେନ୍ ଏ ଆମର ଯେନ୍ ରହେସନ୍ ସେ ଦୁର୍ଗା ମାର୍କେଟ ପାଖରେ ଏଟା ଅଛେ। ଆଉ ଏଠି ଗାଡ଼ି ମଟର ବଢ଼ିଆ ଯାଉଛେ। ଆଉ କେନ୍ତା ମଜା ଆସୁଛେ ଭିଡ଼ିଓ, ତ ଗୋଟେ ଗୋଟେ ସବସ୍କ୍ରାଇବ୍ କରିକି ଭାଇରାଲ୍ କର ଭିଡ଼ିଓ। ଆଉ ଯଦି କିଏ କିଏ ଦିଲ୍ଲୀରୁ ଆସୁଛ ତାହେଲେ ଦେଖବ, ଇଏ କରବ, ମେସେଜ୍ ଫେସେଜ୍ ଭେଟ୍ଘାଟ୍ ହେମା। ଆଉ ମୁଇଁ ତ ଭଲ୍ ଅଛେଁ, ତୁମେ ବି ଭଲ୍ ଥିବ, ଠିକ୍ ଅଛି। ଗାଡ଼ି ମଟର ସବୁ ଯାଉଛେ, ଦିଲ୍ଲୀର ମେନ୍ ସିଟିରେ ଏଇଟା ଯାଉଛେ ମୁଇଁ, ଠିକ୍ ଅଛି। ଗାଡ଼ି ମଟର ବହୁତ ତେଜ୍ ଆସୁଛେ ରେ। ଆଉ ଗଛ୍ ବି ବହୁତ ଅଛେ ଭାଇ, ଆମର୍ ଜଙ୍ଗଲ ବି ଯେତେ ଥିବା, ଏଇ ଜାଗା ବି ଏତେ ଗଛ୍ ଅଛେ। ଗଛ୍ ଦେଖି ଦେଖି ପାଗଲ ହେଇଗଲି, ବୁଝଲ ନା? ବହୁତ ଭୟାନକ ବଡ଼ ବଡ଼ ଗଛ୍ ଅଛେ। ଗଛ୍କେ କାଟି, ଗୁଟେ ବି ଗଛ୍ କାଟଲ ମାନେ ସିଧା ମାମୁଁ ଘରେ ଥିବ ପୁରା ଥାନାରେ, ଡାଲ୍ ଖଣ୍ଡେ ବି କାଟି ନି ପାର, ଜାନଲ? ଆମର ଏଇଟା ଦେଖୁଛେ, ଦେଖ, ଇଆଡ଼େ ସବୁ ଗାଡ଼ି ମଟର କେନ୍ତା ଦିଲ୍ଲୀ ଏରିଆରେ ଚଲସି ଯେ, ଠିକ୍ ଅଛି। ଏଇଟା ସବୁ ମେନ୍ ଇଏ। ଦେଖିପାରୁଥ, ଏଇଟା ଗାଡ଼ି ମଟର ସବୁ ଆଉଛେ। ଭିଡିଓ ଯଦି ଭଲ୍ ଲାଗୁଥିବା ସପୋର୍ଟ କରବ, ଲାଇକ୍ କରବ, ଆଉ ନୂଆ ଭିଡିଓ ଏନ୍ତା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ। ଆଉ କାଏଁଯେ କହିଲେ ମୁଇଁ ଦିଲ୍ଲୀର ବହୁତ ଜାଗା ବୁଲବାର୍ ଅଛେ, ବହୁତ ଜାଗା ବୁଲବି। ଆଉ ତୁମକୁ ସବୁ ଏଇଟା ଦେଖାବାର ଅଛେ, ଠିକ୍ ଅଛେ? ଲାଲ କିଲା ଯିବି, ଇଣ୍ଡିଆ ଗେଟ୍, କୁତୁବ ମିନାର, ମେଟ୍ରୋ, ସରୋଜିନୀ ମାର୍କେଟ, ଯେତେ ଯେତେ ଜାଗା ଅଛେ ଦିଲ୍ଲୀର ସବୁ ଜାଗା ବୁଲବାର ଅଛେ। ଯଦି ତୁମେମାନେ ଦେଖବାର ଅଛେ ଭିଡିଓ, ତାହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି, ଠିକ୍ ଅଛି? ଆଉ କିଏ ଦିଲ୍ଲୀ ବି ଆସୁଛ, ତାହେଲେ ବି ମତେ ମେସେଜ୍ କରବ, ଓକେ? ଓକେ, ମୁଇଁ ରହିଲି, ଫେର୍ ନେକ୍ସଟ ଭିଡିଓ ଆନମା ତୁମର ମାନଙ୍କର ଲାଗି, ଠିକ୍ ଅଛି? ଓକେ।